ହେ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ହି ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ଆଜି ଫିର୍ ଗୁଟେ ଛୋଟ ଭ୍ଲଗ୍ ଭିଡ଼ିଓକେ ମୁଇଁ ସମସ୍ତଙ୍କୁ ସ୍ୱାଗତ କରୁଛେଁ। जाने मन चुपके चुपके, सारे दुनिया से चुपके, ଭିଡ଼ିଓ ମୁଇଁ ଷ୍ଟାର୍ଟ କଲି, ଚାଲ ଦେଖମା ଲାଷ୍ଟ ପତେ। ଆଏଜ୍ କିନି ଫାର୍ଷ୍ଟ ଟାଇମ୍ ମୋର୍ ସାଙ୍ଗେ ଏନ୍ତା ହେଲା। କାଣା ହେଲା, ମୁଇଁ ଆଗକେ ଆଗକେ ବତଉଛେଁ, ଚାଲ। ସକାଲ୍ ପାଏଲେ କିନି ମୁଇଁ ମାନେ ଗଛ୍ ତରା ତରା ବୁଲୁଥିସି, କେନ୍ ଗଛେ ଅଏଁଲା ଫଲିଛେ, କେନ୍ ଗଛେ ରାଏକଟା ଫଲିଛେ, କେନ୍ ଗଛେ ଜାମ୍ ଫଲିଛେ, କେନ୍ ଗଛେ ଫୁଲ୍ ଫୁଟଲାନା, ସବୁ ମୁଇଁ ଘାଏ ଠକାସି। ଇନ କିନି ଆଏଜ୍ ରାଏକଟା ଗୁଟେ ପାଏଲି, ଯଦି ହେଟା 2 ଦିନ୍ ରହିଥିତା ବେଲେ କିନି ସେଟାକେ ଦେତେ ଚେରେ ଖାଇ। ତ ଆସ୍ଲି ମୁଇଁ ରନ୍ଧା ଘରକେ, ଆର୍ ରନ୍ଧା ଘରେ जीना, ରନ୍ଧା ଘରେ मरना, इसके सिवा अब जाना कहाँ, ଏନ୍ତା ବାଗି ଫିଲିଙ୍ଗସଟା ମୋର୍ ମନ୍ ଭିତରେ ଆଏସି। କାହାକେ କାହାକେ ମନ୍ ଭିତରେ ଏନ୍ତା ଫିଲିଙ୍ଗସଟା ଆଏସି କହେବ। ଆଏଜ୍ କିନି ଫାର୍ଷ୍ଟ ଟାଇମ୍ ମାନେ କେଁ ମୁଇଁ ଯେନ୍ ଭିଡ଼ିଓ, ଷ୍ଟାର୍ଟିଂ ଭିଡ଼ିଓଟା ଯେନ୍ ବନାସି, ଷ୍ଟାର୍ଟିଂ ଭିଡ଼ିଓଟା ତିନ୍ ଥର୍ ଯାଇକରି ଟ୍ରାଏ କନି, ଗୁଟେ ବି ଭଲ୍ ନାଇଁ ଆସ୍ଲା, ବାକି ତିନ୍ଟା ହିଁ ପୋଷ୍ଟ କରିଦେଇଛେଁ। ତ ମୁଇଁ ଇନ ବନଉଛେଁ ଚାହା ଆର୍ ଭୁଜା କିନି ଯେନ୍ କନୁଆ କମ୍ ଆସ୍ଲେ ନାଇଁ ଦେସନ୍ କେଁ, ନୁନ୍ ଲିଆ ବୋଲ, ତ ଆମେ ନୁନ୍ ଲିଆ କହେସୁଁ, ଆରୁ ସମସ୍ତେ ତ ଭୁଜା କହେସନ୍। ତ ହେଇଟା କିନି ଲସ୍ କରୁଛେ, ଆର୍ ଲସ୍ କଲେ କିନି ପ୍ରାୟତଃ ସବକର୍ ଘରେ କାଣା କରସନ୍, ଫିକି ଦେସନ୍। ଏକ୍ଚୁଆଲି ଖାଏବାକେ ଭଲ୍ ନାଇଁ ଲାଗେ। ତ ମୁଇଁ କାଣା କରସି, ସେଟାକେ ଫିକା ଫୁକି ନାଇଁ କରେ। ଯଦି ଉରୁମ୍ ଲିଆ କାଏଁ ଲିଆ ହେଇଥିଲେ ତ ଫିକି ଦେସି, ବାକି ନୁନ୍ ଲିଆକେ ନାଇଁ ଫିକା ଭାଇ। 30 ଟଙ୍କା ମାନ୍, ଜାନୁଛ କିନି, ତ ହେଥିର୍ ଲାଗି ମୁଇଁ ରଖିଦେଇଥିସି। ଆର୍ କଢ଼େଇନ ମୁଇଁ ଗରମ୍ କଲି, ଆର୍ କିନି ସେ ଲିଆକେ କିନି ମୁଇଁ ଏବେକା ଭାଜି ଦେମି। ଏନ୍ତା ଭାଜି ଦେଲେ କିନି ଏବେ ଜଷ୍ଟ ତମେ ମେଲ୍ ଘରୁ ଆଇନଛ ବାଗି ପୁରା କ୍ରିସ୍ପି ହେସି ଆର୍ ଭଲ୍ ଲାଗ୍ସି, ମାନେ ଖାଏବାକେ ଭଲ୍ ଲାଗ୍ସି ବୋଲ, ତ ହେଥିର୍ ଲାଗି। ତ ଇନ ମୁଇଁ ଭାଜି ଦଉଥିନି, ଆର୍ ଏନ୍ତା କରି ପୁରା ଲସ୍ କରୁଥିବା କିନି ତମେ ଚାବୁଥିବ, ଦାନ୍ତେ ଲଟ୍ କ ଲଟ୍ ବସି ଯାଉଥିବା, ଫେର୍ ବି ସେଟାକେ ଯଦି ବିନା ତେଲ୍ରେ, ତେଲ୍ ନୁନ୍ ମସଲା କିଛି ନାଇଁ, ବସ୍ ନର୍ମାଲି ସେଟାକେ ଗରମ୍ କଢ଼େଇରେ ଭାଜି ଦେବ ଫେର୍ ଥରେ ବେଲେ କିନି ପୁରା ମାନେ ଯେନ୍ତା ଫ୍ରେଶ୍ ନାଇଁ କେଁ, ହେନ୍ତା ପୁରା ଫ୍ରେଶ୍ ହେସି ଆର୍ କୁରୁମ୍ କୁରୁମ୍ କଲେ ହିଁ ଖାଏବାକେ ଭଲ୍ ଲାଗ୍ସି। ତ ମୁଇଁ ବି ହେଥିର୍ ଲାଗି ଭାଜି ଦଉଛେଁ, ସିଆଡ଼କେ ଚାହା ଟିକେ ବି ବସେଇ ଦେଇଛେଁ। ତ ଆୟୁ ଅଂଶିକା ତ ନାଇଁ ନା, ତ ଆରାମ୍ ସେ ଚାହା ପିଇମା ନି କେଁ। ତ ବସ୍ ହେଇଟା କଥା ଏ। ଆରୁ ଆପଣମାନେ ମତେ କମେଣ୍ଟ କରିବେ, ମାନେ ମୁଇଁ ଗୁଟେ ଭିଡ଼ିଓରେ ପଚରେଇଥିନି, ତ ବେଶୀ ତ ମତେ ହେନ୍ତା ବି କମେଣ୍ଟ ନାଇଁ ଆସିଛି। ଶହ ଶହ ବାଟେ କମେଣ୍ଟ ଆସ୍ବା, ହଜାରେ ଲୋକ୍ ଦେଖୁଛନ୍ ବେଲେ ଚାର୍ ପାଞ୍ଚଟା କମେଣ୍ଟ ଆଏସି। ତ ମତେ କିନି ଜଣେ କହୁଥିଲେ ଯେ ତମେ ଓନ୍ ଭଏସ୍ରେ ଯେନ୍ ବେଶୀ ଭଏସ୍ ଓଭର୍ ଦେସ କିନି, କଥା ଶୁନବାର୍ ଲାଗି ଭଲ୍ ନାଇଁ ଲାଗେ ବୋଲି। ତ ମୁଇଁ ପଚାରିଥିଲି ଯେ ଭଏସ୍ ଓଭର୍ ଦେଲେ ଭଲ୍ ହେବା କି ମ୍ୟୁଜିକ୍ ଦେଲେ ଭଲ୍ ହେବା? ତ କିଛି ଲୋକ୍ କମେଣ୍ଟ କଲେ ଯେ ମ୍ୟୁଜିକ୍ ଦେଲେ ଭଲ୍ ନାଇଁ ଲାଗେ, ଆର୍ ତମେ ଯେନ୍ ତମର୍ କଥାବାର୍ତ୍ତା ଭିଡ଼ିଓ ବନାସ, ହେଟା ହିଁ ଆମକେ ଭଲ୍ ଲାଗ୍ସି ବୋଲିକରି। ତ ଫେର୍ ମତେ ସେ ଯେନ୍ ସିଷ୍ଟର୍ ଜଣେ ମତେ କମେଣ୍ଟ କରିଥିଲେ ଯେ ତମେ ତ ଯେତେ କହେଲେ ବି ତମେ ଖାଲି ଭଏସ୍ ଓଭର୍ ଦଉଛ, ଆରୁ କେନ୍ତା ମାନେ ଭଲ୍ ନାଇଁ ଲାଗବାର୍ ବୋଲିକରି। ତ ଦେଖ, କିଛି ଲୋକକେ ମୋର୍ କଥା କହେବାଟା ଭଲ୍ ଲାଗ୍ସି, ତ କିଛି ଲୋକକେ ମୋର୍ କଥା ନାଇଁ କହେବାଟା ଭଲ୍ ଲାଗ୍ସି। ଆର୍ ଦେଖ, ମୁଇଁ ମ୍ୟୁଜିକ୍ ଦେମି ବେଲେ ବି କିଛି ହେନ୍ତା ତ ଖରାପ୍ ବି ନାଇଁ ସେ, ଲେକିନ୍ ସେମ୍ ସେମ୍ ମ୍ୟୁଜିକ୍ ସବୁ ଭିଡ଼ିଓରେ ହିଁ ଦେବାର୍ ଲାଗି ପଡ଼ବା। କେନ୍ଥିର୍ ଲାଗି କି ଦେଖ, ମୁଇଁ କଥା ହଉଛେଁ ବେଲେ ଅଲଗା ଅଲଗା ଟପିକ୍ରେ, ଅଲଗା ଅଲଗା ପ୍ରକାର ଭିଡ଼ିଓରେ କଥା ହଉଛେଁ, ଲେକିନ୍ ମ୍ୟୁଜିକ୍ଟା ମୋର୍ ପାଖେ ବେଶୀ ସେ ବେଶୀ ତିନ୍ ଚାର୍ଟା ହିଁ ଥିବା, କାରଣ କପିରାଇଟ୍ ତ ସବୁରେ ହିଁ ଦେବା ନା ଭାଇ। ତ କେବେ ଇ ମ୍ୟୁଜିକ୍ ବି କପିରାଇଟ୍ ଦେବା କିଛି ଗ୍ୟାରେଣ୍ଟି ନାଇଁ ସେ, ହେଥିର୍ ଲାଗି କିନି ମୁଇଁ ଭାବସିଁ। ଆର୍ ଯଦି କିନି ୟୁଟ୍ୟୁବ୍ରେ ଯଦି 3 ମିନିଟ୍ରୁ 5 ମିନିଟ୍ର ଭିଡ଼ିଓକେ ଯଦି ମନିଟାଇଜ୍ କରୁଥିତା ବେଲେ ମୁଇଁ 3 ମିନିଟ୍ 5 ମିନିଟ୍ର ହିଁ ଭିଡ଼ିଓ ଦେତି। ମତେ ନିଜକେ ବି ଭିଡ଼ିଓ ବନାବାର୍ ଲାଗି ଆଏଜ୍ କାଲ୍ ବୋର୍ ଲାଗଲା ନା, କେନ୍ଥିର୍ ଲାଗି କି ମୁଇଁ ଘରର୍ କାମ୍ ଆର୍ ୟୁଟ୍ୟୁବ୍ରୁ କିନି ବାହାରି କରି ମୁଇଁ ଏକ୍ସଟ୍ରା କିଛି ଟାଇମ୍ ବାହାର୍ ନାଇଁ କରିପାରୁଛେଁ। ମୋର୍ ନିଜର୍ ସଖ୍ ଲାଗି ବି ମୁଇଁ ଟାଇମ୍ ବାହାର୍ ନାଇଁ କରିପାରୁଛେଁ। ହେନ୍ତା ତ ଫ୍ଲୋ ଫ୍ଲୋରେ ୟୁଟ୍ୟୁବ୍କେ ପଲେଇ ଆସିଥିଲି, ସମସ୍ତେ କରୁଛନ୍ ବେଲକେ ମୁଇଁ ବି କରି ପକାସି ବୋଲିକରି। ଲେକିନ୍ ଦେଖ, ଗୁଟେ ଲୋକ୍ ଯେନ୍ତା କି ନାଇଁ କେଁ ବନବାର୍ ଥିସି ଟିଚର୍ ଆର୍ ବନି ଯାଏସି ଡକ୍ଟର, ହେନ୍ତା ବାଗି କିନି ମୁଇଁ ବି ମତେ ବନବାର୍ ଥିଲା କିଛି ଅଲଗା ଆର୍ ମୁଇଁ ବନି ଯାଇଛେଁ କିଛି ଅଲଗା। ତ ମତେ ଦେଖ, ଟେଲର୍ଟେ ଆନିଛେଁ, ମୋର୍ ଗୁଟେ ସଖ୍ ଏ ଯେ ମୁଇଁ ଟେଲର୍ ସିଲାମି, ମତେ ନୂଆ ନୂଆ ଡିଜାଇନ୍ ବନାବାଟା, ମତେ ଇ ସବୁ ଜିନିଷ୍ ଭଲ୍ ଲାଗ୍ସି। ଲେକିନ୍ ମୁଇଁ ଇ ୟୁଟ୍ୟୁବ୍ ଲାଗି କିନି ମୁଇଁ ଟେଲର୍କେ 1 ମିନିଟ୍ ବି ଟାଇମ୍ ଦେଇ ନାଇଁ ପାରବାର୍, ସେଥି ମୁଇଁ ବସି ହିଁ ନାଇଁ ପାରୁଛେଁ। ଯଦି ମୁଇଁ ଟାଇମ୍ ଦେଇକରି ଟିକେ ସେନ ଟାଇମ୍ ଦେମି ବେଲେ ଯାଇକରି ମତେ ମାନେ ଆଏଜ୍ ନାଇଁ ହେଲେ କାଲ୍କେ ତ ୟୁଟ୍ୟୁବ୍ ବନ୍ଦ ହିଁ ହେବା, କାରଣ କିଛି ଗ୍ୟାରେଣ୍ଟି ନାଇଁ ସେ ଯେ ୟୁଏସ୍ ସରକାର୍ ସାଙ୍ଗେ ଆମର୍ ଇଣ୍ଡିଆର ସବୁଦିନ୍କେ ପଟିଥିବା ବୋଲିକରି। ଆର୍ ଆମର୍ ଇଣ୍ଡିଆର ତ ହେନ୍ତା କିଛି ବି ଆପ୍ ହେ ହିଁ ନାଇଁ ଯେ ସେନ ଆମେ ପଇସା ବନାମୁ ଭିଡ଼ିଓ ବନେଇ କରି। ବସ୍ କାଲେ ଏବେ ଗୁଟେ ପବ୍ଲିକ୍ ଫେସ୍ ବନି ଯାଇଛୁଁ ବୋଲି କରିକିନି ଇ ଜିନିଷ୍‌କେ ଆମେ ଛାଡ଼ି ନାଇଁ ପାରୁଛୁଁ। ଯେନ୍ତା କି ସେ ଜୁଆ ଖେଲ୍ଲେ ଯେନ୍ତା ଫ୍ରି ଫୋକଟ୍‌ର ପଏସା ନାଇଁ ମିଲ୍ସି କେଁ, ଯେନ୍ତା ଗୁଟେ ଲୋକ୍‌କେ ହେଇଯାଏସି ଅଭ୍ୟାସ୍, ତ ଫ୍ରି ଫୋକଟ୍‌ରେ 5 ଟଙ୍କା ନାଇଁ ହେଲେ ବି କାଁ ହେଲା 50 ପଏସା ତ ମିଲୁଛେ ବୋଲିକରି, ତ ହେନ୍ତା ମତେ ବି ହେନ୍ତା ଗୁଟେ, ଆମ୍‌କେ ୟୁଟ୍ୟୁବର୍ ମାନକେ ହିଁ ହେନ୍ତା ଗୁଟେ ଅଭ୍ୟାସ୍ ହେଇଯାଇଛେ ଯେ ଫ୍ରି ଫୋକଟ୍‌ରେ କାଁ ହେଲା ସେ 50,000 ନାଇଁ ମିଲଲେ କାଁ ହେଲା 5000 ତ ମିଲୁଛେ ବାଗି। ତ ହେଥିର୍ ଲାଗି ଏଖା କିନି ସେ ପ୍ରକାରର ହିଁ ଆମର୍ ଚଲିଛେ। ବାକି କିନି ମୁଇଁ ଭାବୁଛେଁ କିନି ଇ ମାସ୍ ଠାନୁ କିନି ମୁଇଁ ମାସେ 15 ଦିନ୍ ବନ୍ଦ ହିଁ କରିଦେମି ୟୁଟ୍ୟୁବ୍‌କେ। ଆର୍ ମୋର୍ ପାଖେ ଅଲଗା କିଛି ନୂଆ ଟପିକ୍ ହିଁ ନାଇଁ ନା ଯେ ମୁଇଁ କିଛି ଟପିକ୍‌ରେ ଭିଡ଼ିଓ ବନାମି। ଆର୍ ବାହାର୍ ବାହାର୍‌କେ ଯିବାର୍ ଲାଗି କିନି ଛୁଆ ଦୁଇଟାକେ ଛାଡ଼ି କରି ଯାଇ ନାଇଁ ପାର କି ଦୁଇଟାକେ ନେଇ କରି ଯାଇ ନାଇଁ ପାର। ଆମେ ଟ୍ରାଭେଲିଂ ଭ୍ଲଗର୍ ବି ବନେଇ ନାଇଁ ପାରୁ। ଚାହା ଟିକେ ପିଇଲା ପରେ କିନି ଇଟା ମୁଇଁ ବାହାରିଥିଲି, ଖରା ବଢ଼ିଆ ଦଉଥିଲା। ତାର୍ ପରେ କିନି ଫୁଲ୍ ଗଛ୍‌କେ ବି ଟିକେ ଦେଖିଥିନି। ଫୁଲ୍ ଗଛ୍‌କେ ଦେଖିଲେ କାଁ କରବ, ମଡ଼ା ଫୁଲ୍ ତ ହେ ନି ସେ, ହେଟା ବି ନାଡ଼ ଫୁଲ୍ ଏ। ତାପରେ କିନି ଇନ ମୁଇଁ ପଲେଇ ଆସ୍‌ଲି, କପଡ଼ା ତା ସେତ୍‌କି ଭିତରେ ଅଙ୍ଖଲେ ଦେସି ଜଲ୍ଦି କରି, ଆଜ୍ ଖରା କରୁଛେ ବେଲକେ ଶୁଖବା ବୋଲି। ଦେଖ, 2 ଦିନ୍ ସେ ବାତ୍ୟା ଲାଗି କିନି ପୁରା ବାଦଲ ବାଦଲ ପାଗ୍ ଏଖା କରିଥିଲା, ତ ଭଲ୍ ନାଇଁ ଲାଗୁଥିଲା ନା। ବାଦଲ ପାଗ୍ ଥି କପଡ଼ା ତା ଛଡ଼ାବ ହେଲେ କାଣା କି ଶୁଖବା ହେଲେ ଯେ ଛଡ଼ାବ କାଁ, ତ ହେଥିର୍ ଲାଗି। ତ ବସ୍ ସେଇଟା କଥା ଏ। ଜଲ୍ଦି ଜଲ୍ଦି କରି ଶୁଖେଇ ଦିଅ ଭାଇନା, ନାଇଁ ହେଲେ ଫେର୍ ଖରା ଯିବା ପଲେଇ କେତେ ଜଲ୍ଦି ଯେ କିନି ଇଆଡ଼କେ କପଡ଼ା ତା ଶୁଖବାର୍ ହେଇଯିବା ଭିଡ଼୍। ତ ମୁଇଁ ହେଥିର୍ ଲାଗି ଏଖା କିନି ଆର ଗୁଟେ ଚ୍ୟାନେଲ୍‌ରେ ସର୍ଟସ୍ ଭିଡ଼ିଓ ମାନେ ବନଉଛେଁ, ମାନେ ଇ ଯେନ୍ ଭ୍ଲଗ୍ ଭିଡ଼ିଓର ସେଟା ଛୋଟ୍ ଭର୍ଜନ ଏ, ଯେନ୍ଟା କି 1-1.5 ମିନିଟ୍‌ରେ ଆପଣମାନେ ଦେଖିପାରବେ। ଫିଲ୍ମ ଯେନ୍ତା ଆମେ 2 ଘଣ୍ଟା ଦେଖବାର୍ ଲାଗି ଟାଇମ୍ ନାଇଁ ଥିଲେ ଆମେ ସର୍ଟସରେ ଦେଖି ପକାସୁଁ 1, 3, 4, 5 ଏନ୍ତା ମିନିଟ୍ ଭିତରେ, ତ ହେନ୍ତା ସେନ ଯାଇକରି ଦେଖିପାରବ ମୋର୍ ସର୍ଟସ୍ ଭିଡ଼ିଓ ମାନେ। ପ୍ରିଦେବ ସମ୍ବଲପୁରୀ ଭ୍ଲଗ୍ ଗୁଟେ ଅଛେ, ଆର୍ ପ୍ରିୟାଦେବ ପ୍ରିଦେବ ବୋଲି ଗୁଟେ ଅଛେ, ଯେନ ବି ଦେଖବ ଆରୁ। ମସ୍ତ ଯେତେବେଲେ ଖରା ଦେଇଛେ, ତ ମୁଇଁ ବି ସବୁ କପଡ଼ା ତା ଛଡ଼େଇ ଦେଇଛେଁ। ସେ ମୁଡ଼ସାରୁ ନେଇକରି କିନି, ସେ ମୁଡ଼ସାରୁ ନେଇକରି ପୁରା ଇଟା ଆଡ଼ବେଷ୍ଟର ସାରା ସବୁ ଶୁଖେଇ ଦେଇଛେଁ। ବୁଆ, ଫାଇନାଲି କବାଟ କନ୍ଦର ସରଲା, ଏବେ ରନ୍ଧା ବଢ଼ା ଟାଇମ୍। ଲିପଷ୍ଟିକ୍ ଟିକେ, ଯେନ୍ ଡାର୍କ ଲିପଷ୍ଟିକ୍ ଟିକେ ଲଗେଇ ଦେଇଥିମି। ଚପଲ ଛଡ଼ାବାର ଅଛି ରେ, ଚପଲ ଧୁଇ ସାରସି, ତାପରେ ଫେର୍ କଥା ହେମି। ଇନେ ମୁଇଁ ଲେଟ୍ କନ୍ଦା ଦୁଇଟାକେ ସିଝାମି। ହେନ୍ତା ତ ଆମେ ଇଟାର୍ ତୁନ୍ ତରକାରୀ ରାନ୍ଧିକରି କେବେ ବି ନାଇଁ ଖାଉଁ। ହଁ, ଦିନ୍ ଥିଲା ଖାଇ ଦେଇଥିଲୁଁ, ସେତେବେଲର୍ କଥା ସେତେବେଲେ ଗଲା, ଏବେ ତ ଆମେ ନାଇଁ ଖାଉଁ ବେଲକେ କିନି ଇଟା ଆଲୁ ବାଇ ଟେଷ୍ଟ ହି ଥିସି ବଲ ତ, ଆରୁ ଇଟାକେ ପୁଡ଼େଇ କରି ସିଝେଇ କରି ବି ଖାଏସୁଁ ଆମେ। ଇଟା ତରକାରୀ ନାଇଁ ବନଉଁ। ତ ଆଜ୍ ମୁଇଁ ମାନେ ଚପଲ ଷ୍ଟାଣ୍ଡକେ ବାହାର୍ କରିଥିନି, ଯେନୁ କି ଇଟାକେ ମୁଇଁ ସଫା କରମି ଆର୍ ଚପଲ ମାନକେ ସବୁ ଧୁଇ ଧୁଆ କରି ରଖମି ବୋଲିକରି। ତ ମୁଇଁ ଇନ ପଲେଇ ଆସିନି ଚୁଆଁ ସାଲ୍କେ। ଇନ ଇଟା ଯେନ୍ ଝୁଲା ମୁନାଟେ ନାଇଁ ଦେଖୁଛନ୍, ଇଟା କିନି ମୁଇଁ ବନେଇଥିଲି। ଆର୍ ସେତେବେଲେ ମତେ ଇ ସବୁ ଜିନିଷ୍‌ର ସଉକ୍ ଆଜି ବି ଅଛି, ଲେକିନ୍ ଏବେ ଟାଇମ୍ ହିଁ ନାଇଁ ବାହାରୁଛେ। ତ ମୁଇଁ ସେତେବେଲେ ହାତେ ଟିପି ଟିପି କରି ସବୁ ଜିନିଷ୍ ବନଉଥିଲି, ଲେକିନ୍ ଏବେ ଟେଲର୍ ମେସିନ୍‌ରେ ବି ମୁଇଁ ବନେଇ ନାଇଁ ପାରୁଛେଁ। ତ ଇଟା ମୁଇଁ ଧୁଆ ଧୁଇ କରମି, ଫୁଲ୍ ମାନେ ଥିଲା, ଏ ଫୁଲ୍ କେ କିନି ମୁଇଁ ଗୁଟେ କାମରେ ଆନବାର୍ ଅଛେ। ତ ହେଥିର୍ ଲାଗି ଗୁଟେ ମାନେ ସଜାବଟର କାମରେ ଅଛେ। ତ ଜରି ଭିତରେ ପଡ଼ିଥିଲା, 2-3 ବରଷ ହେଲା ନା, ହେଥିର୍ ଲାଗି ଆଜ୍ ବାହାର କରିକି ଧୁଇ ଦଉଛେଁ ପହେଲା। ତାପରେ କିନି ଇନ ଚପଲ ମାନକେ ବି ସବୁ ଧୁଇ ପକାମି। ତ ମତେ କିନି ଜଣେ ମୋର ସିଷ୍ଟର ଜଣେ କମେଣ୍ଟ କରିଥିଲେ ଯେ ତମେ ସେତେବେଲେ ଦିଦି ପାତଲା ଥିଲ, ଆର୍ ତମର ଯେନ୍ ସିଷ୍ଟର ମାନେ ଆମର ଝୁନୁ ମୁଟା ଥିଲେ ଯେ ସେମାନେ ବଡ଼ ଦିଶୁଥିଲା, ତମେ ଛୋଟ୍ ଦିଶୁଥିଲ ପଛେ ବୋଲିକରି। ତ ସତ୍ ସତ୍ କହବ ଯେ ମୁଇଁ ପାତଲା ଥିଲା ବେଲେ ଭଲ୍ ଦିଶିଥିନି କି ମୁଟା ହେଲା ପରେ ଭଲ୍ ଦିଶୁଛେଁ? ଆର୍ ଦେଖ, ସେତେବେଲର୍ କଥା କହେଲେ କଲିଆ ଏ, ନାଇଁ କହେଲେ ଗୁରା ଏ। କେଁଥିର୍ ଲାଗି ଇ କଥାଟା ମୁଇଁ କହୁଛେଁ? ଦେଖ, ଯେତେବେଲେ ମୁଇଁ ପାତଲା ଥିଲି, ସେତେବେଲକେ ମୋର୍ ସାଙ୍ଗେ ବହୁତ କିଛି ହେଇସାରିଛେ। ଆରୁ ଯେତେ ମୋର୍ ମାନେ ଟାବଲେଟ୍ ପତର୍ ଖାଇଛେଁ, ସେଥିର୍ ଲାଗି ପହେଲା ତ ମୁଟା ହେଇଛେଁ। ଆରୁ ସେକେଣ୍ଡ କଥା ହଉଛେ, ଆମର୍ ଖାନଦାନରେ ସଭେ ମୁଟା ଅଛନ୍। ମାନେ ଝୁନୁକେ ଦେଖ, ଆମ୍ ସାନ୍‌ଲି ମାକେ ଦେଖ, ଆମ୍ ମଝିଆ ବାପାକେ ଦେଖ, ଆମ୍ ବାପାକେ ଦେଖ, ଆମ୍ ବଡ଼ମା, ଆମ୍ ବବା, ଆମର୍ ଦୀପକ୍, ଆମର୍ ଲିଲି, ଆମର୍ ମଞ୍ଜୁ, ମୁଇଁ, ମାନେ ସଭେ ହିଁ ଆମେ ମୁଟା ମୁଟା ଅଛୁଁ। ତ ଖାନଦାନର ରୁଧିରେ ଯେନ୍ଟା ଆମର୍ ଅଛେ, ସେଟା ଯିବା କେନ୍ ଆଡ଼େ କହ? ଆମେ ତ ଘରେ ସଭେ ମୁଟା ମୁଟା ଅଛୁଁ। ତ ହେଥିର୍ ଲାଗି ସାୟଦ୍ ମୁଇଁ ବି ମୁଟା ହେଇଯାଉଛେଁ ଆରୁ। ତ ସେଟା ଗୁଟେ କଥା। ଆର୍ ଗୁଟେ ମୁଇଁ କିନି ବହୁତ ସାରା ଜିନିଷ୍ ହେଇଛେ ଭାଇ। ଇ ଯେନ୍ ଯେତେବେଲେ ମୁଇଁ ମୁଟାବା ଷ୍ଟାର୍ଟ ହେଇଛେଁ କିନି, ସେତେବେଲେ ମୁଇଁ ମେଡିସିନ୍ ପତର୍ ଯେତେ ଖାଇଛେଁ ଯେ ନାଇକେଁ, ସେ କଥା ନାଇଁ କହନା। ମାନେ ଯେତେ ଦୁଃଖ୍ ପାଇଛେଁ ଯେ, ଆରୁ ସେ କଥା ମାନେ ଯଦି କହେମି ବେଲେ ଘାଏ ଘାଏ ମତେ କାନ୍ଦି ଲାଗ୍ସି। ତ ଇଟା ଗୁଟେ ମୁଇଁ କପଡ଼ାର ଏଟା ବନେଇଥିଲି। ତ ମୁଇଁ ଯେତେବେଲେ CRP କାମ୍ କରୁଥିଲି କିନି, ସେତେବେଲକେ ଯାଇକରି, ଇ ଶାଢ଼ୀ ସେତେବେଲର୍ ଶାଢ଼ୀ ଏ। ତ ମୁଇଁ ଯେତେବେଲେ CRP କାମ୍ ଛାଡ଼ିଦେଲି, ତ ମୁଇଁ ସେଟାକେ କିନି ଚିରି ଚୁରା କରି ଇ କରିଦେନି। ଆରୁ ଗୁଟେ ଡାଲିଆ ବନେଇ ଦେଇଥିନି, ଯେନ କି ଜିନିଷ୍ ପତର୍ ରଖବାର୍ ଲାଗି। ବହୁତ ସୁନ୍ଦର୍ ଲାଗୁଛେ ବଲ ତ, ଦେଖବାରେ ବହୁତ ସୁନ୍ଦର୍ ଲାଗୁଛେ। ତ ମତେ ଫେର୍ ଜଣେ ସିଷ୍ଟର କମେଣ୍ଟ କରିଥିଲେ, "ଦିଦି, ତମେ ଏତ୍କି କଥା ଆନସ କେନୁ?" ବୋଲିକରି। ତ ଆମେ ଯେନ୍ ଆଖେ ପାଖେ ଯେନ୍ ଦେଖୁଛୁଁ, ଯାହା ଶୁନୁଛୁଁ, ଶିଖୁଛୁଁ, ସେ ସବୁ ଜିନିଷ୍କେ ମୁଇଁ କଥା ଜରିଆରେ ପ୍ରକାଶ କରସି। ବହୁତଟେ ଅଥା ଲାଗିଯାଏସି ବୁଆ, କାମ କରି କରି। ଯେନ୍ କବାର୍ ମାନେ କିନି ଗାଧବାର୍ ଆଗରୁ କରବାର୍ କଥା, ସେ କବାର୍‌କେ ଦିନ ଭର୍ କରବାର୍ ପଡୁଛେ ମତେ। ସକାଲେ ଜଲ୍ଦି ଉଠଲେ ପାଏନ୍ ତ ନାଇଁ ଦିଏ ବୋଲିକି ଜଲ୍ଦି ଉଠେ ନାଇଁ, ଲେଟ୍‌କେ ଉଠବାର୍ ଯୋଗୁ କିନି ମୋର୍ କାମ୍ ସରେ ନାଇଁ। ତ ଭାତ୍ ଦୁରା ବସେଇ ଦେଇଛେଁ, ଖଟା ଟିକେ କରମି ଖାଲି। ସେତ୍କି ଭିତରେ କାମ୍ ଟିକେ ସାରିଦେସି। ଖଟା ଟିକେ ଗରମ ଗରମ ଖାଇଲେ ଭଲ୍ ଲାଗ୍ସି କିନି, ହେଥିଲାଗି। ଏତ୍କି କାମ୍ ଯେତେବେଲେ ହେସି କିନି, ହେତେବେଲକେ କିଏ ଆମକେ ତାରିଫ୍ ତ ନାଇଁ କରେ, ଫେର୍ ବି ପଦେ କଥା ଆମେ ଶୁଣସୁଁ ଯେ କିନି, ହଁ, ଘରେ ତ ଅଛ, କରୁଛ କାଣା? ତ ଏଜ୍ ଇ ସବୁ କାମ୍ ଭିତରେ କିନି ମୁଇଁ ଗୁଟେ ଜିନିଷଟା ପାସରି ଗନି, ସେମି ତୁନ୍ ରାନ୍ଧବାରଟା। ସେଥିର୍ ଲାଗି ନାଇଁ କହନା, ମୁଇଁ ଯେନ୍ ଶୁନିଛେଁ ଯେ। ତମେ ଗୁଟେ କାମ୍ କରିପାରବ, ଯେନୁ କି କିନି ତମକେ କାମ୍ ବି ନାଇଁ ଚିଆଁ ହେ, ତାର୍ ସାଙ୍ଗେ ସାଙ୍ଗେ ତମର୍ କାମ୍ ବି କେତେ ଜଲ୍ଦି ସରିଯିବା। ତ ଯେତେବେଲେ ମୁଇଁ ଭିଡ଼ିଓ ନାଇଁ ବନଉଥିଲି କିନି, ସେତେବେଲେ ମୁଇଁ ଇ ଟ୍ରିକ୍‌ଟା ୟୁଜ୍ କରେ, ଯେନ୍ଟା କି ମୁଇଁ ଆଜ୍ ଆପଣମାନଙ୍କୁ ବି ବତେଇ ଦଉଛେଁ। ଯେତେବେଲେ କିନି ତମେ ଖୁରିଗିନା ରଖୁଛ, ଖୁରିଗିନା ଷ୍ଟାଣ୍ଡକେ ସେ ସାଙ୍ଗେ ସାଙ୍ଗେ ପୁଛିଦେବ, ତ ସେଟା ମଇଲା ବି ନାଇଁ ଲାଗେ ଆର୍ ତମକେ କିନି କାମ୍ କଲା ବାଗି ବି ନାଇଁ ଲାଗେ। ଆରୁ କାଲ୍‌କେ ଯଦି କର୍ମି, ପରଦିନ୍‌କେ କର୍ମି ବୋଲିକରି ଯଦି ସେଟାକେ ଭାବୁଥିବ, ତ ତମକେ ଅଧିକା କାମ୍ ଚିଆଁବା। ତମେ ଯେତେବେଲେ କପଡ଼ା ଲତା ଘିଚୁଛ, କପଡ଼ା ଲତାକେ ସାଙ୍ଗେ ସାଙ୍ଗେ ଯଦି ଚହତି ଦଉଛ, ସେତେବେଲକେ ତମକେ ସେଟା କାମ୍ ବାଗି ନାଇଁ ଲାଗେ, ଲେକିନ୍ ସେଟାକେ ପଛେ ଯାଇକରି ଚହତିମି ବଲବ ବେଲେ ସେଟା ତମକେ ଚିଆଁବା। ତମେ ଯଦି ଖାଉଛ, ଖାଇଲା ସାଙ୍ଗେ ହାତ୍ ଧୁଇ ଯାଉଛ, ତ ସେ ସାଙ୍ଗେ ତମେ ଯଦି ଖାଇଲା ଖୁରିଗିନାକେ ଧୁଇ ଆନବ, ସେତେବେଲକେ ତମକେ ସେଟା ନାଇଁ ଚିଆଁ ହେ, ଲେକିନ୍ ପଛକେ ଧୁଇମି ବେଲେ ସେଟା ତମକେ ଚିଆଁବା। ତ କହବାର୍ କଥା ଇଟା ଯେ କିନି, ଯେନ୍ ଜିନିଷଟାକେ ଆମେ ଯେତେବେଲେ ସାଇର୍ ଦେମା, ସେଟା ପଛେ କର୍ମା, ପଛେ କର୍ମା ବୋଲି ଯେନ୍ ଭାବୁଥିସୁଁ, ସେନୁ ଆମର୍ ଦିମାଗ୍‌ଟା ଥକି ଯାଏସି ଆର୍ ସେନୁ କିନି ଆମକେ ବି ଥକାବଟ୍ ହେସି। ଆର୍ ଆମକେ ଲାଗ୍ସି ଯେ ଆମେ ବହୁତ କାମ୍ କରୁଛୁଁ, ଲେକିନ୍ ଯେତେବେଲର୍ କାମ୍ ଆମେ ହେତେବେଲେ ଯଦି ନିପଟେଇ ଦଉଛୁଁ, ଆମର୍ ଦିମାଗ୍ କିନି ଭାବବା ଯେ କିନି ଆମେ କମ୍ କାମ୍ କରୁଛୁଁ ବୋଲିକରି। ଆର୍ ସେଟା କିନି ତମକେ ବି ଫିଲ୍ ହେବା ଯେ ଆମେ କମ୍ କାମ୍ କରୁଛୁଁ, ଆମେ କାମ୍ ହିଁ କାଣା କରୁଛୁଁ ବୋଲିକରି। ତ ଇ ଜିନିଷଟା କିନି ମୁଇଁ ଆଗେ ୟୁଜ୍ କରୁଥିଲି, ଲେକିନ୍ ଏବେ ଭିଡ଼ିଓ ଚକର୍‌ରେ କିନି ଏକା ସାଙ୍ଗେ ବସିକରି ଚହତି ଦେମି, ଏକା ସାଙ୍ଗେ ରଖିଦେମି, ଏକା ସାଙ୍ଗେ ସବୁ କରିଦେମି, ଇ ଜିନିଷଟା ଯେତେବେଲେ ଏବେ ଭାବୁଛେଁ କିନି, ସେତେବେଲକେ ମତେ ବହୁତ ଥକାବଟ୍ ହଉଛେ, ମାନେ ଥକାବଟ୍ କହେନି, ଥକାବଟ୍ ହଉଛେ। ତ ଇନ ସେଥିର୍ ଲାଗି ମୁଇଁ ଆଜ୍ ଭାବଲି ଯେ ସାଙ୍ଗେ ସାଙ୍ଗେ ହିଁ ମୁଇଁ ଖୁରିଗିନାକେ ବି ରଖିଦେସି, ତାର୍ ସାଙ୍ଗେ ସାଙ୍ଗେ ଚହତି ବି ପକାସି, ମାନେ କପଡ଼ା ଲତା ନିସେ ଖୁରିଗିନା। ତ ଇନ କିନି ରାନ୍ଧମି ଏବେକା ମୁଇଁ ପାତଲ୍ ଘଣ୍ଟା ଖଟା। ଆର୍ ଇ ସବୁ କାମ୍ ଭିତରେ କିନି ମୁଇଁ ଏକ୍ଚୁଆଲି ପାସରି ଯାଇଥିନି ଯେ ମୁଇଁ ଆଜ୍ ସେମି ତୁନ୍ ରାନ୍ଧବାର୍ ଅଛେ ବୋଲିକରି, ସେଥିର୍ ଲାଗି ମୁଇଁ ପାତଲ୍ ଘଣ୍ଟା ଖଟା ଟିକେ କରିଦେଇଥିନି। ତ ଏଥିର୍ ଲାଗି ମୁଇଁ ପୁଟେ ଗୁଏଲ୍ ଖାଇଛେଁ ରେ ବୁଆ, ନାଇଁ କହନା। କାଁ କାମ୍ କରୁଛୁ ଯେ ତୁଇ ପାସରି ଗଲୁ? ପହେଲା ତ ହେଟା ହିଁ ଥିଲା ମୋର୍ ଲାଗି। ଖାଲି ତ ମାନେ ରନ୍ଧା ବଢ଼ା ଟିକେ କରବାର୍ ଥି ତତେ ଇ ସବୁ ଜିନିଷ୍ ପାସରି ଯାଉଛୁ। ଆର୍ ୟାର୍, ମୁଇଁ ତ ସୋର୍ ହିଁ ନାଇଁ କରି ଯେ ସେମି ବି ରାନ୍ଧବାର୍ ଅଛେ ବୋଲିକରି, ତ ମୁଇଁ କାଁ କରିପାରମି କହ? ତ ଇନ କିନି ମିର୍ଚା ପିଆଜକେ କାଟିଦେନି, ପାତଲ୍ ଘଣ୍ଟା ଖଟା ଟିକେ କରବାର୍ ଅଛେ ବେଲକେ, ଆର୍ ଜିରା ଟିକେ ଦେମି, ଆରୁ ମିର୍ଚା, ପିଆଜ୍, ପାତଲ୍ ଘଣ୍ଟା ଦେଇକରି ଖଟା ଟିକେ କରିଦେମି। ଆର୍ ଭାତ୍ ଗାଲି ଦେଇଛେଁ ନା ବଲ ତ, ହେଥିର୍ ଲାଗି ଏହା ଖଟା ଟିକେ କରିଦେସି ବେନି। ଯେନ୍ ଦିନ କାମ୍ ଥିସି କିନି, ସେଦିନ ପାସରି ଏଖା ହେଇଯାଏସି ଯେ କରବାର୍ ଅଛେ କାଣା ଆରୁ ଧରବାର୍ ଅଛେ କାଣା ବାଗି, ହେ କିନି କହ? ଆଏଜ୍ କାଏଲ୍ କିନି ଲୋକ୍ ମିନି ଭ୍ଲଗ୍ ଦେଖୁଛନ୍, ସର୍ଟସ୍ ଭିଡ଼ିଓ ଦେଖୁଛନ୍, ଲେକିନ୍ ଲଙ୍ଗ୍ ଭିଡ଼ିଓ କାହାର୍ ପାଖେ ଏତ୍କି ଟାଇମ୍ ହିଁ ନାଇଁ ନା ଯେ ଆମେ ଘଣ୍ଟା ଘଣ୍ଟା ବସିକରି ଦେଖମୁ ବୋଲି। ତ ଭ୍ୟୁ ଟୋଟାଲି ହିଁ ନାଇଁ ଯିବାର୍, ଆରୁ ୟୁଟ୍ୟୁବ୍‌ର ଆଲଗୋରିଦମ୍ ଲାଗି କିନି ଲୋକର୍ ପାଖେ ନୋଟିଫିକେସନ୍ ବି ନାଇଁ ଯିବାର୍। ତ ଆର୍ ମତେ ଭିଡ଼ିଓ ବି ବନାବାକେ ମନ୍ ବି ନାଇଁ ଲାଗବାର୍ ନା। ଯଦି ଆମେ ଟେଲର୍‌ରେ ପଛେ ଟିକେ କାମ୍ କଲେ ଦୁଇ ଚାର୍ ପଇସା ମିଲବାରେ ବାଗି ଲାଗଲା ନା, କାଣା କି ହେଲେ ମାସ୍‌କ 5000ରେ ତମେ ଭୁତିଆରେ କାମ୍ କରବ, ଏନ୍ତା ଲାଗୁଛେ ମତେ। ଆଗ କିନି ମତେ ଗୁଟେ ଇଟା ଦେଖ, ତମର୍ ଯଦି ଭ୍ୟୁ ଯାଉଥିବା, ତମର୍ ଯଦି ଭଲ୍ ମାନେ ଇନକମ୍ ହଉଥିବା ବେଲେ ଟିକେ ଭଲ୍ ଲାଗ୍ସି, ହେ କିନି କହ? ହେ ଫ୍ରେଣ୍ଡସ୍, ଏବେ ଆୟୁ ଅଂଶିକା ଆସଲେ ସ୍କୁଲରୁ। ଆର୍ ଆଜି କିନି ସ୍କୁଲରେ କିନି ଚାଉଲ୍ କେଜି କି 1.5 କେଜି ଲେଖା ଇଟା ଦିଆ ହେଇଛେ। ଇଟା ଅଂଶିକାକେ ଦିଆ ହେଇଛେ ଚାଉଲ୍, ଆର୍ ଇଟା କିନି ଆୟୁକେ ଦିଆ ହେଇଛେ। ଆରୁ 100 ଟଙ୍କା ଆୟୁକେ, ଆର୍ ଅଂଶିକା ଏକ କ୍ଲାସ୍ ପଢୁଛେ କିନି, ତ ତାହାକେ ଦିଆ ହେଇଛେ ଇଟା 70 ଟଙ୍କା। ତ ଇଟା କିନି 100, ଆର୍ ଇଟା 70, ମାନେ ଆୟୁକେ 100 ଟଙ୍କା, ଇଟା ଅଂଶୀକେ 70। ତ ସ୍କୁଲରେ ତ ଭାତ୍ ମିଲୁଛେ, ବାକି ଇଟା କେଁ କାଜି ଦେଲା ଯେ ମୁଇଁ ନାଇଁ ଜାନେ, ଇ ପଇସା ଆରୁ ଇ ଯେନ୍ ଚାଉଲ୍, ଖାଲି ଚାଉଲ୍ ଆରୁ ପଇସା। ତ ମୋର୍ ହିସାବରେ କିନି ଇଟା ମାନେ ବକୱାସ୍ ଜିନିଷଟେ ଏ। କେଁଥିର୍ ଲାଗି ଜାନୁଛନ୍? ସ୍କୁଲରେ ଖାତା ମିଲୁଛେ, କମ୍ପାସ ବକ୍ସ ମିଲୁଛେ, ତାରପରେ ଭାତ୍ ବି ମିଲୁଛେ, ଅଣ୍ଡା ବି ମିଲୁଛେ, ଏତ୍କି ବହୁତ ଏ, ହେଲା। ଆରୁ ଇ ଯେନ୍ ପଇସା ଚାଉଲ୍ ଯେନ୍ ମିଲୁଛେ, ଯେନ୍ ଆମର୍ ଓଡ଼ିଶା ସରକାରକେ ଯେନ୍ ଉପରେ ଧ୍ୟାନ ଦେବାର୍ କଥା, ସେ ଉପରେ ଧ୍ୟାନ ନାଇଁ ଦେବାର୍, ଯେନ୍ ଉପରେ ଧ୍ୟାନ ନାଇଁ ଦେବାର୍ କଥା, ସେ ଉପରେ ଯାଉଛେ ଧ୍ୟାନ। ଆରୁ ଇ ଯେନ୍ ଇଟା ଛୁଆମାନେ ସ୍କୁଲ ଆସବେ ବୋଲି କରି ଦଉଛେ, କାଣା ଯେ ମୁଇଁ ନାଇଁ କହିପାରେ, ଲେକିନ୍ ଇଟାର୍ କରବାର୍ ବଦଲା କିନି ଇ ପଇସାଟା ଗୁଟେ ମାଷ୍ଟରକେ, ମାନେ ସ୍କୁଲ ସାରାଟା ସବୁ 1ରୁ 8 କ୍ଲାସ୍ ପତେ ଯେତେ ଛୁଆ ଅଛନ୍, ସବୁ ଚାଉଲକେ ବିକି କରି, ସବୁ ଜିନିଷକେ ବିକି କରି କିନି, ସବୁ ପଇସାକେ ଗୁଟେ ମାଷ୍ଟରକେ ଦେବାର୍ କଥା, ଆରୁ ତାହାକେ କହବାର୍ କଥା ଯେ ତୁଇ ଟିଉସନ୍ ପଢ଼ା 12 ମାସ୍ ସବୁ କ୍ଲାସ୍କେ। ତ ଇନୁ କାଣା ହେତା ଯେ ଛୁଆମାନେ କିନି ଏକ୍ସଟ୍ରା କିଛି ନଲେଜ୍ ପାଏତେ। ଆମେ ଯେନ୍ ବାହାରେ ଟିଉସନ୍ ପଢ଼ଉଛୁଁ 500 ଟଙ୍କା ଲେଖା ଦେଇକରି, ଦୁଇ ପହରକେ 400 ଟଙ୍କା, ତ ଇ ଜିନିଷଟା ନିକେ ଟିକେ କମ୍ ହେତା। ଆରୁ କମ୍ ସେ କମ୍ ଫ୍ରି ଆମର୍ ଛୁଆମାନେ ସିନା ଆମେ ପଇସା ଭରି ପାରୁଛୁଁ, ପଢ଼ୁଛନ୍, କିଛି ଛୁଆ ନାଇଁ ବି ପଢ଼ି ପାରବାର୍, କିଛି ଛୁଆ ଯାଇ ବି ନାଇଁ ପାରବାର୍ ଟିଉସନ୍, ସେମାନଙ୍କର୍ ମା ବାପା ପାଖେ ପଇସା ନାଇଁ ହଉଛେ ବୋଲିକରି। ତ ଇ ଜିନିଷଟା କିନି ଟିଉସନ୍ ଦେବାର୍ କଥା, ନାଇଁ ହେଲେ କିନି ଦୁଇଟା ତିନିଟା କ୍ଲାସ୍କେ ଗୁଟେ ମାଷ୍ଟର ଦେବାର୍ କଥା, ମିନିମମ୍ ଦୁଇଟା କ୍ଲାସ୍କେ ଗୁଟେ ମାଷ୍ଟର ଦେବାର୍ କଥା। ପଇସା ଦେଲେ କିଛି ଦେ ନାଇଁ ଲାଗେ, ପଇସା ତ ଇଛନ୍ ହେଇ ଦେ, ସେ ଛୁଆମାନେ ବିସ୍କୁଟ, ମିକ୍ସଚର, କୁରକୁରି ଘିନିକରି ଖାଇଦଉଛନ୍। ମୋର୍ ଛୁଆମାନେ ସେଟା ଆନିକରି ମତେ ଧରେଇଦେଲେ। ତ ମୁଇଁ ଯଦି କିଛି ଗଲତ କହୁଛେଁ ବେଲେ କହେବେ, ବାକି ଛୁଆମାନକେ ପଇସା ନାଇଁ, ଚାଉଲ ନାଇଁ, ସେମାନକେ ଟିଚର ଦରକାର ଅଛି ଇଛନ ଟାଇମ୍ରେ। ମୁଇଁ ଇ ସବୁ କଥା ବାବଦରେ କିନି ବହୁତ କମ୍ କହେସିଁ, ବହୁତ କିଛି ନାଇଁ କହେଁ, ଲେକିନ୍ ମତେ ଆଜ୍ ଖଟକିଲା ବୋଲିକରି ମୁଇଁ କହେନି ଇ ଜିନିଷଟା। ଯେନ୍ତା ସନ୍ଧ୍ୟା ଗଡ଼ି ଗଲା, ସେତେବେଲ୍ ତକେ ମୁଇଁ କପଡ଼ା ଲତା ବି ଘିଚି ପକାଲି, ଆରୁ ସବୁ ଘରର୍ କାମ୍ ମୁଇଁ ସାରି ଦେଇଥିଲି ନା। ତ ଇନ କିନି ବସିକରି ଏବେକା ମୁଇଁ ସେମି ଟିକେ ବାଛିମି। କହେସନ୍ ଯେ କିନି ପଞ୍ଚୁକ ବେଲେ ସେମି ନାଇଁ ଖାଇବାର୍ ବୋଲିକରି, ନାଇଁ ଖାନ୍ ବୋଲିକରି, ଲେକିନ୍ ଦେବ୍ ତ ସକାଲେ ଯେନ୍ ବତରେ ରଡ଼ିଛନ୍ ମତେ ରେ ବୁଆ, ମୋର୍ ଖାଇଲାଟା ପୁରା ହଜମ୍ ହେଇଯାଇଛେ। ତ ହେଥିର୍ ଲାଗି ଭାବଲି ଏବେ ସେମି ହିଁ ରାନ୍ଧି ଦେସି ବୋଲିକରି। ରାତିର୍ ବେଲେ ମତେ ରାନ୍ଧବାର୍ ମନ୍ ନାଇଁ ଥିଲା, ଲେକିନ୍ ସକାଲେ ପାତଲଘଣ୍ଟା ଖଟା ଟିକେ କରିଦେଇଥିନି ବେଲେ ମୋର୍ 40 ଟଙ୍କା ଲସ୍ କରାବ ତମେ, ମୁଇଁ ସେମି ରାନ୍ଧଲେ ଯେ ଭାତ୍ ଖାଇମି ବେଲାକେ, ଇଛନ୍ ଖାଇଦିଥ ନା ଗୋ ଧୁନୁ, ପଛକେ ତମକେ ମୁଇଁ ଆର୍ ଛନ୍କେ ମୁଇଁ ରାନ୍ଧି ଦେମି ବୋଲିକରି କହେନି ବେଲକେ ହେତେବେଲେ ଖାଇଛନ୍ ଜିନିଷ। ତ ମୁଇଁ ଇନ ଭୁଜା ଦୁରା, ସକାଲର୍ ଯେନ୍ ଭୁଜା ନି ସାନିଥିଲି କେଁ, ହେଇଟା ହିଁ ବଚିଥିଲା। ତ ଭୁଜା ଦୁରା ତାର୍ ସାଙ୍ଗେ ମୂଲା ଟିକେ ଆର୍ ଇଆଡ଼କେ ମୁଇଁ ସେମିକେ କରି ବାଛୁଛେଁ, ମାନେ ହେଟା ବି ବାଛୁଛେଁ ବୋଲଛ କାଁ, ହେଟାକେ ଖାଉଛେଁ, ସେମିକେ ବାଛୁଛେଁ। ତ ସନ୍ଧ୍ୟା ଟାଇମ୍ ହେଇଥିଲା ନା, ଆର୍ ବାହାରେ କିଏ ବି ନାଇଁ ଥିଲେ ବେଲକେ କିନି ମୁଇଁ ଖଟେ ନା ମସ୍ତ ବସିକରି ଇ କରିଥିନି। ହାଁ, ସେତ୍କି ଟାଇମ୍ ଭିତରେ କିନି ଦାଦା ମାନେ ଆସ୍ଲେ କପା ତୁଲି କରି, ମାନେ ଦାଦା ଆର୍ ମୋର୍ ଜେଠାନୀ ଦୁଇ ଜଣ କପା ତୁଲିକରି ଆସ୍ଲେ ବେଲକେ କିନି ମୁଇଁ ସବୁ ବୁଚକା ପେଣା ଧରିକରି ଘରକେ ପଲେଇଗନି ଖୁସ୍ ଖୁସ୍। ତ ତାପରେ କିନି ଇନ ମୁଇଁ ସେଟାକେ ସିଝେଇ ଦେମି। ସିଝେଇ ସାରଲା ପରେ ସିଆଡ଼କେ ଭାତ୍ ତ ବସେଇ ଦେଇଛେଁ। ତ ସିଝି ଯାଇଥିଲା ନା, ଦେଖିପାରୁଥିବେ, ଧୁଇ ଧୁଆ କରି ମୁଇଁ ସିଝେଇଥିଲି। ଆର୍ ଇନ କିନି ମିର୍ଚା, ପିଆଜ୍ ଆର୍ ପାତଲଘଣ୍ଟା ବାହାର କରିଛେଁ। କାରଣ ହେ ମିର୍ଚା ଦେଇକରି ରାନ୍ଧମି ବୋଲଛ କେଁ, ହେନ୍ତା ନି, ସେ ମିର୍ଚାକେ ଭାଜ୍ମି ଆର୍ ସେମିକେ ଅଲଗ୍ ସେ ରାନ୍ଧମି। ମୋର୍ ଛୁଆ ଦୁଇଟା ତ ନାଇଁ ଖାନ୍ ରେ ବୁଆ, ଯେନ୍ତା କରୁଛନ୍ ଯେ ନାଇଁ କହନା। ମୁଇଁ ତ କାଣା ଭାବୁଥିଲି ପଞ୍ଚୁକ ସରବାର୍ ପତେ କିନି ଘରେ ଆଇଁଷ୍ ବିଷର୍ କିଛି ନାଇଁ ହଉ ବୋଲିକରି, ଲେକିନ୍ ଆମର୍ ଘରେ ହେନ୍ତା ନାଇଁ ହେଇକରି ଚଲସି ବୋଲଛ କେଁ, ହେନ୍ତା ତ କେବେ ହେଇ ନାଇଁ ପାରେ। ତ ଇନ ମାନେ ହେବାର୍ ତ ନାଇଁ ତାଲି, ଲେକିନ୍ କହି ନାଇଁ ହୁଏ, ଆମର୍ କାର୍ତ୍ତିକ୍ ପୁନି ଦିନେ ବି ବ୍ରତ ଭଙ୍ଗ ହେଇଯାଇ ପାରସି। ତ ଇନ ତେଲ୍ ଟିକେ ଦେଇଦେଲି, ତାପରେ କିନି ପିଆଜ୍ ଆରୁ କଞ୍ଚା ମିର୍ଚା ଟିକେ, ପାତଲଘଣ୍ଟା ଟିକେ। ଆୟୁ କିନି ଦୁଇଥର କରି ଡୁଙ୍ଗି ଆସୁଛେ, କାଣା ରାନ୍ଧା ଚାଲିଛେ ବୋଲିକରି। ସବୁ ଦିନର୍ ଗୁଟେ ନାଇଁ କାଁ, ଇଟା ଗୁଟେ ଝଞ୍ଝଟ୍ ନାଇଁ କାଁ, ମତେ ହେ ନି ଲାଗେ। ମାତର୍ ବୁଝସନ୍ ମୋର୍ ଛୁଆମାନେ, ହେନ୍ତା ନାଇଁସେ ଯେ ନାଇଁ ବୁଝନ୍ ବୋଲିକରି। ତ କାଣା କହିମି ଆରୁ, ଛାଡ଼, ଆମେ ବି ହେନ୍ତା ଥିନୁ ଆମର୍ ଦିନେ, ଆମେ ବି ଛୋଟ୍ ଥିଲା ବେଲେ ଭଲ୍ ମନ୍ଦ ଠିକ୍ ଭୁଲ୍ କାଣା ଆମେ ବୁଝି ପାରସୁଁ କାଁ କହ କିନି। ତ ସେମି ତୁନ୍ ରାନ୍ଧମା, ପିଆଜ୍ ଟିକେ ଆରୁ ମିର୍ଚା, କଞ୍ଚା ମିର୍ଚା ଟିକେ ଇ କରିଦିଛେଁ। ଇଆଡ଼କେ ମୁଇଁ ଭଜା ମିର୍ଚା କାଟି ଦଉଥିନି ମଝିରୁ ମଝିରୁ, ସେନ କିନି ବେସନ୍ ଟିକେ, ଆରାରୁଟ୍ ପାଉଡର୍ ଟିକେ ସାନି କରି ହେଟାକେ ମୁଇଁ ତେଲେ ନା ଭାଜ୍ମି। ଏକ୍ଚୁଆଲି ଖାଇବାର୍ ବେଲେ କିନି ଏନ୍ତା ଭାଜି କରି ଖାଇଲେ ଭଲ୍ ଲାଗ୍ସି। ମତେ ତ ଖାଲି ନୁନ୍ ଟିକେ ଦେଇକରି ବି ଭାଜି କରି ଖାଇଲେ ଭଲ୍ ଲାଗ୍ସି, ଲେକିନ୍ ଇମାନେ କିନି ବେସନ୍ ଟିକେ ଦେଇକରି ଭାଜିଲେ ଭଲ୍ ବୋଲିକରି କହେସନ୍। ତ ହେଥିର୍ ଲାଗି ଆମର୍ ଇଚ୍ଛାରେ ଆର୍ କାଣା ଆମେ ରାନ୍ଧୁଛୁଁ କାଁ କହ, ସବୁ ତ ପିଲା ଛୁଆ, ଘଇତା ବର ଇମାନଙ୍କର୍ ଇଚ୍ଛାରେ ହିଁ ସବୁ ଜିନିଷ୍ ଟା ରନ୍ଧା ହେସି। ଆର୍ ଆମର୍ କାଣା ଇଚ୍ଛା ବଲବା ଜିନିଷ୍ଟେ ଥିସି କାଁ କହ? ହଁ, ହେଟା ଅଲଗା କଥା ଯେ ଆମେ ନିଜେ ରାନ୍ଧୁଛୁଁ, ନିଜେ ଖଉଛୁଁ, ନିଜେ କରୁଛୁଁ, ତ ନିଜର୍ ଇଚ୍ଛାର କାଏଁ ଯେ ନାଇଁ କରୁଛୁଁ? ଯେତେବେଲେ ସବକର୍ ଇଚ୍ଛାକେ ଦେଖଲା ପରେ କିନି ସେ ଜାଗାତେ ନିଜର୍ ଇଚ୍ଛା କଲା ବେଲକେ କିନି ଆର୍ ନିଜର୍ ସକତ୍ ହିଁ ନାଇଁ ଚଲେ। ହେଥିର୍ ଲାଗି ମୁଇଁ ହେନ୍ତା କରସି। ଆରୁ ତାପରେ ଇନ ବଟା ମସଲା ଟିକେ ଦେଇଦେମି, ହଲ୍ଦି ପାଉଡର୍ ଟିକେ ଦେଇଦେମି ଆର୍ ଟିକେ ଭଲସେ କରି କଷିଦେମି। ଦେଖିପାରୁଥିବେ ମୁଇଁ ଯେନ୍ ପ୍ରକାର ସେମି ରାନ୍ଧସି, ସେମି ତୁନ୍କେ ତମେ ଯେନ୍ତା କରି ବି ରାନ୍ଧ, ସେନ ଧନିଆ ପତର୍ ଟିକେ ନାଇଁ ହେବାର୍ ତକ୍ ସ୍ୱାଦ୍ ହିଁ ନାଇଁ ଆସେ। ତ ଇଟା ପୁରା କଇଁସି ସେମି ଆର୍ ଆରୁ ଜୁଡ଼ଲା ସେମି ନାଇଁ ସେ। ଆରୁ ଇଟା କିନି ସେ ରାୟପୁରିଆ ସେମି ଏ ବଲ ତ, ଆମର୍ ଇଆଡ଼ର୍ ସେମି ନାଇଁ ସେ। ଇଆଡ଼ର୍ ସେମି ତ ସେ ଯାତ୍ରା ସରଲା ପରେ ଯାଇକରି ଖାଏସନ୍। ଆରୁ ଇଟା ପତା ନାଇଁ କେଁ ଜାନର୍, ରାୟପୁରିଆ ସେମି ବୋଲିକରି ଭେଲ୍ ବଜାରେ ବିକି ଦଉଛନ୍, ହେଁ କିନି? ସେ ସେମି ଯାତ୍ରା ନାଇଁ କରବାର୍ ଲୋକମାନେ ତ ଆଏଜ୍ କାଲ୍ ନାଇଁ ଘିନି କରି ଖାନ୍, ବାକି ଯେନ୍ ମାନେ ଖାଉଛନ୍, ଖାଉଛନ୍, ଆରୁ ରାୟପୁରିଆ ସେମି ବୋଲିକରି ଖଉଛନ୍ ତ ଖଉଛନ୍ ନି କେଁ? ତ ଇନ ଆରାରୁଟ୍ ପାଉଡର, ବେସନ୍ ଟିକେ ଦେଇକରି, ମସଲା ମୁସଲି ଟିକେ ଦେଇକରି କିନି ତାର୍ ପରେ ମୁଇଁ ଇଟାକେ ସାନି ଦଉଛେଁ। ପାଏନ୍ ହାତ୍ ହେଇକରି ଟିକେ ସାନି ଦେମି ବେଲକେ ତ ହେଇଯିବା ନା ନି କେଁ? ତ ଇନ ପାତଲ୍ ଘଣ୍ଟା କାଟବାର୍ ଲାଗି ମୁଇଁ ଚଖୁକେ ଖୁଜୁଛେଁ ଯେ ଖୁଜୁଛେଁ ଯେ, କାଣା କହେବ, ବାଏରି ଭୂତ୍ ବାଗି। ମାନେ ସେ ଜାଗାରେ ଥିସି ମାତର୍ ଦିଶେ ନାଇଁ। ଦେଖ, ଚାମୁଚ୍ ଲଦି ହେଇଯାଇଥିଲା, ମାତର୍ ମୁଇଁ ଖୁଜି ଖୁଜି ଅଥା। କାଏଁ କରବ ହେନ୍ତା, ମୁଇଁ ଭାରି ଭୂତେନ୍ଟା ଯେ କହନି ନାରେ ବୁଆ। ତାରପରେ କିନି ଇନ ପାତଲ୍ ଘଣ୍ଟାକେ ଦେଇଦେନି, ପାତଲ୍ ଘଣ୍ଟା ଥି ଧନିଆ ପତର୍ ଟିକେ ଦେମି। ଇଟା ଧନିଆ ପତର୍ ବାହାର୍ କରୁଛେଁ। ଏଛ୍ କିନି ଧନିଆ ପତର୍ ଫ୍ରିଜରୁ ଯେତେବେଲେ ମୁଇଁ ବାହାର୍ କନି, ସବୁ ହି କୁହି ଯାଇଥିଲା, ତ ହେଥିର୍ ଲାଗି ମୁଇଁ ବାଛି ବାଛି କରି ଭଲ୍ ଭଲ୍ ପତର୍ ମାନକେ ବାହାର୍ କରିଥିନି। ତ ଇନ ଧନିଆ ପତର୍କେ ବି କାଟି ଦଉଛେଁ। ମୁଇଁ ଯେନ୍ ବତରେ କହୁଛେଁ ଯେ ଆପଣମାନେ ତ ଦେଖୁଛନ୍, ମୁଇଁ କହୁଛେଁ କାଣାକେ, ମୁଇଁ ହେଟା ବୁଝି ନାଇଁ ପାରୁଛେଁ। ହେଁ, ମତେ କିନି ଜଣେ କମେଣ୍ଟ କରିଥିଲେ ବଲ ତ ଯେ, ସିଷ୍ଟର, ଆରୁ ଟିକେ ମାନେ ଦେଖି ଚାହିଁ କରିଥିବ, ଚୋର୍ ମାନେ ବୁଲୁଛନ୍ ବୋଲିକରି। ତ ହେନ୍ତା ତ ଆମର୍ ଗାଁରେ କିଛି ଜନା ନାଇଁ ପଡ଼େ ବଲ ତ। ଚୋର୍ ତ କେତେବେଲେ କାହାର୍ ଘରଟା ଚୁରେଇ କରି ନେଇଯିବା, ଜାନି ବି ନାଇଁ ପାର, ସୋର୍ ବି ନାଇଁ ହୁଅ। ବାକି ଟିକେ ସମ୍ଭାଲି କରି ରହବାର୍ କଥା, ଆରୁ ଘରକେ ବି ଧ୍ୟାନ୍ ଟିକେ ରଖବାର୍ କଥା। ଏକ୍ଚୁଆଲି କିନି ମତେ ସେ ବେଲେ ଗୁଟେ ଯେନ୍ ଚୋର୍ ଚୋର୍ ଡାକୁ ଡାକୁ ନାଇଁ ବଲନ୍ କେଁ, ହେତେବେଲେ ମତେ ଟିକେ ଡର୍ ଲାଗେ। ଦେବ୍ କିନି ମାନେ ସନ୍ଧ୍ୟା ହେବା ବେଲେ 7 ବଜାରୁ କିନି ଜନ୍ ସେ ଖଡ଼ିଆର୍‌କେ ସାମାନ ଆନିକିନି, ସେତେବେଲକେ ଇଆଡ଼େ ଚୋର୍ ଚୋର୍ ଡାକୁ ଡାକୁ ସବୁ ଗାଁର ଲୋକମାନେ କିନି ଛତ୍ ଉପରେ ଉପରେ ଶୁଇବେ। ଆରେ ସେ ଗାଁ ଥି ମର୍ଡର ହେଇଗଲା, ସେ ଗାଁ ଥି ଚୋରି ହେଇଗଲା, ସେ ଗାଁ ଥି ଏନ୍ତା ହେଇଗଲା, ହେନ୍ତା ହେଇଗଲା, ମାନେ ଶୁନି ଶୁନି ଡର୍ ଲାଗେ। ସେତେବେଲେ କିନି ମୁଇଁ ଭିଡ଼ିଓ ବନଉଥିଲି ନା, ତ ଯେତେବେଲକେ ଆମର୍ ଝମେଲା ପତର୍ କିଛି ନାଇଁ ହେଇଥିଲା, ଯେନ୍ ଲୋକର୍ ସାଙ୍ଗେ ହେଟା ରାୟପୁର ସାମାନ ଆନି ଯାଉଥିଲେ, ସେନୁ ହିଁ ଆମର୍ ଘରେ ଝମେଲା ଆରମ୍ଭ ହେଲା ଯେ ସେ ଝମେଲାଟା ଇ ଗଲା ବର୍ଷ ଯାଇକରି ବନ୍ଦ ହେଇଛେ। ତ ସେତେବେଲେ ଖୁବ୍ ଟେ ଡର୍ ଲାଗେ, ଲେକିନ୍ ଆମର୍ ଗାଁରେ ହେନ୍ତା କିଛି ବି ନାଇଁ ଘଟି ବଲ ତ। ଭଗବାନ କୃପାରୁ ଯାହା ବି ହଉ, କାହାର କିଛି କ୍ଷତି ନାଇଁ ହେଇ ଆମର୍ ଗାଁରେ। ବାକି ଅଲଗା ଗାଁର କଥା ତ ମୁଇଁ ନାଇଁ ଜାନେ, ତ କାଏଁ ଯେ ସେ ଉପରେ ପ୍ରବଚନ ଦେଇଯିମି ନି କେଁ? ତ ଇନ ତାପରେ ମିର୍ଚାକେ ତେଲ୍ ଅଳ୍ପ ଦେଇକରି ମୁଇଁ ଭାଜି ଦଉଛେଁ। ଭାଜି ହେଲା ପରେ ମାନେ ଖାଇଦେମା ଗରମା ଗରମ ଆରୁ ସ୍ୱାଦ୍ ସ୍ୱାଦ୍ ବୋଲିକରି। ସ୍ୱାଦ୍ ସ୍ୱାଦ୍ ବୋଲିକରି ଖ ପିଲେ ଖ, ଆର୍ କାଣା ତାଲି। ଯେତେବେଲେ ମରବ ହେତେବେଲେ ସେ ଜାନବ। ଏନ୍ତା ଲୋକ୍ କହେସନ୍ ବୋ, ମୁଇଁ ଥୋଡ଼ି କହେସି, ମୁଇଁ ତ ଆର୍ ଗୁଟେ ଖେରିଟା ଏ ନି କେଁ? ତ ଇନ ଟିକେ ଟିକେ ଭାଜି ଦେଇଥିଲି, ଦେଖିପାରୁଥିବ କେତେ ମସ୍ତ ଟେଷ୍ଟି ଟେଷ୍ଟି ମିର୍ଚା ଭଜା ସାଙ୍ଗେ ଭାତ୍ ଖାଇଦେମା। ଆରୁ ଇଆଡ଼େ ସେମି ତୁନ୍‌ଟା ବି ଦେଖିପାରୁଥିବ କେନ୍ତା ଲାଗୁଛେ। ଭିଡ଼ିଓଟାକେ ଇନ ଶେଷ କରିଥିଲି ନା, ବହୁତ ଲମ୍ବା ଭିଡ଼ିଓ ଦେଲେ ବି ତ ଆପଣମାନେ ଦେଖବାର୍ ନାଇଁ, ଆରୁ କାଣା କି ହେଲେ ଭିଡ଼ିଓ ଦେମି ବାଗି ଲାଗ୍ବା କହ କିନି? ତ ବେଶୀ କିଛି କଥାବାର୍ତ୍ତା ଆରୁ ନାଇଁ ହଉନା। ଭିଡ଼ିଓ ଯଦି ଭଲ୍ ଲାଗିଛେ ବୋଲେ ଲାଇକ୍ ଟିକେ କରିବେ, ଆର୍ ଯଦି ପହଲା ଭିଡ଼ିଓଟା ଟିକେ ଭଲ୍ ଲାଗିଥିବା ସେୟାର ବି କରିଦେବେ। ଆରୁ ବାଏ ବାଏ।